ପରିଚୟ ଟିକେ ଦେବେ? ହଁ। କାଁ ନାଁ ଆପଣଙ୍କର? ଅନ୍ନପୂର୍ଣ୍ଣା ରଣା। ଗାଁଟା? ବେଙ୍ଗରାଜପୁର। କାଣା ହେଇଥିଲା ଆପଣଙ୍କର ସମସ୍ୟା? ସମସ୍ୟା ବୋଲେ ପାରାଲିସ୍, ଅଣ୍ଟାନୁ ବିଲକୁଲ ତଲକେ ପୁରା ନି ଚଲୁଥି। ଯେତେ ସୁଜା ଔଷଧ ଯେତେ ଜାଣା କଲେ ବି ପୁରା ବିଲକୁଲ ହନ୍ତା ନି ଲାଗୁଥି। ଏକ ବି ହେଇ ମାସେ ହେଲାନ ପୁରା ଭଲସେ ନି ଦିଶଥି, ଝାପ୍ସା ଦିଶୁଥିଲା। ଡାକ୍ତରଖାନା ବି? ହଁ, ଡାକ୍ତରଖାନା ବୁର୍ଲା, ରାୟପୁର, ବହୁତ ଦୂର ବୁଲି ଆଇଲୁ ପୁରା। ହଁ। ତ ଇଟା ଆପଣ ଇ ଜାଗା କେନ୍ତା ଖବର ପାଇଲେ? ଖବର ବେଲେ ୟୁଟ୍ୟୁବରେ ଦେଖନୁ ରବିବାର ଶନିବାର ଦିନ। ହଁ। ବେଲେ ହେଟା ଯୋଉ ହେନିକେ ବଏନୁ ଆସି। ତ ଇନକେ ଆଇଲେ କାଣା କରାଗଲା, ଇନ କାଁ ଚିକିତ୍ସା କରାଗଲା କି କାଣା କରାଗଲା? ଚିକିତ୍ସା ବେଲେ ମନ୍ଦିର ନ ପୂଜା ପୂଜି କଲୁ, ଫୁକି ଫୁକା ଦେଲେ ବେଲେ ଇହାନି ଟିକେ ହେନୁ ଚାଲି ଚୁଲା କରି ରହିଛେ, ଆଉ ଟିକେ ଦିଶଲା ବାଗିର୍ ବି ଲାଗୁଛେ। ଆଖି? ହଁ। ଆଖି ଆଗରୁ ନାଇଁ ଦିଶୁଥାଏ? ଆଗରୁ ଦିଶୁଥିଲା, ଏଇ ମାସେ ଭିତରେ ଏନ୍ତା ହେଇଛେ। ହଁ, ଏଇ ମାସେ ଭିତରେ ଦିଶୁଥିଲା କି ନାଇଁ ଦିଶୁଥିଲା? ଆଗରୁ ଦିଶୁଥିଲା, ଏଇ ମାସେ ନୁ ହେଟା ଟିକେ ଟିକେ ନି ଦିଶଲା, ଆଉ ଇହାଦେ ବିଲକୁଲ ପୁରା ନି ଦିଶୁଥିଲା। ବର୍ତ୍ତମାନ ଇହାଦେ ଦେଖି ପାରୁଛ? ହୁଁ, ଇହାଦେ ଦେଖି ହଉଛେ ଟିକେ ଟିକେ। ଚାଲବାରଟା? ଚାଲବାରଟା ବି ହଉଛି। ତ ବର୍ତ୍ତମାନ ଆପଣଙ୍କର କେନ୍ତା ବିଶ୍ୱାସ? ବିଶ୍ୱାସ ତ ଅଛେ ବୋଲି ଆସିଛୁ। ଶୁଣି ପାରୁଛ? କଥା କହିପାରୁଛ? ହଁ, ଦେଖୁନ୍, ତାଙ୍କର ଅଭିଭାବକ ନ ଯୋଗାଯୋଗ କରୁନ୍। ଆଜ୍ଞା, ସେ କିଏ ଲାଗବେ ଯେନ୍ ଯାହାକି ସେଟା ମୋର୍ ପୁଅ ଆଜ୍ଞା। କାଣା ରହିଥିଲା ତାଙ୍କର ସମସ୍ୟା? ସମସ୍ୟା ହେଲେ ଛୋଟ ବେଲେ ଭଲ୍ ଥିଲା, ଫିଟନେସ୍ ମସ୍ତ, ଚେହେରା ବି ମସ୍ତ ଥିଲା। ହଁ। ଆର୍ 6 ମାସ୍ ପରେ ଟିକେ ଜର୍ ଜର୍ ହେଲା, ତାପରେ ଭେଲକା ହେଇ ବସଲା। ହଁ। ତାପରେ ହେତ୍କି ଦିନ ତ କିଛି ନି କଲା, ବହୁତ, ହଁ, ବୁର୍ଲା ଗୀତା ମହାନ୍ତିକେ ବ୍ରେନ୍ ଲାଗି ଦେଖା ହେଲା। ଏ ଆମର ଖରିଆର ଗୋଟେ ବିବି ଜଗତ, ତାହାକୁ ବି ଦେଖା ହେଲା। ସେମାନେ ରାଜସ୍ଥାନ ବି ନେଇକରି ଅପରେସନ୍ ବି ସବୁଆଡ଼େ କରାହେଲାନ। ଅପରେସନ୍ ବି ସରିଛେ? ଅପରେସନ୍ ବି ସରିଛେ ରାଜସ୍ଥାନ ନେଇକରି ଉଦୟପୁରରେ। ହଁ। ସେ ନାରାୟଣ ସଂସ୍ଥାରେ। ବର୍ତ୍ତମାନ ତାଙ୍କର ଅବସ୍ଥା ଚାଲି ପାରୁଛନ୍ତି? ଚାଲି ନି ପାରବାର୍ ନା କଥା କହି ନି ପାରବାର୍। ଏଇଟା କାଣା ଜାନଲେ ଏମିତି ଆଣିଲେ ଫେର୍? ଇନକେ ସେ ବିଶ୍ୱାସ, ମା'ଙ୍କର ଦୟା ଅଛେ କି ମାନେ ଭଲ୍ ହେଇଯିବା କେଁ ବୋଲିକରି ଗୁଟେ ଆଶାଟେ ହେଇକରି ଟିକେ ଆସିଛୁଁ। ହଁ। ତ କେତେ ବିଶ୍ୱାସ ରହିଛେ ଇନକେ, ଆପଣ କାଣା ଶୁନିଛନ୍? ପୁରା ଯାହା ଶୁନବାର୍ ଆଡ଼େ ତ ପୁରା ପିଓର ଭରସା ଅଛେ ତାମାନେ। ଚାଲି ପାରବେ ଏନ୍ତା? ଚାଲି ପାରବେ ବୋଲି। ଗୋଡ଼ ହାତ ତୋର କେନ୍ତା ଲାଗଲା? ତୁମର ନାଁ କାଣା? ମୁକେଶ ବାଗ। କେନ୍ ଗାଁ? ଚମ୍ପାଡୁଲି। ଚମ୍ପାଡୁଲି। ଇ ତୁମର ଅସୁବିଧା କାଣା ରହିଛେ ଶରୀରର? ଶରୀରର ଅସୁବିଧାଟା କାଣା ରହିଛେ? ଚାଲି ନି ପାରବାର୍, ମୂଲରୁ ରେଡ଼ି ଟିକେ ଟିକେ। ଜନ୍ମରୁ ଏ କି? 8 ବରଷ ପରେ। 8 ବରଷ ପରେ। ତ ଇ ନେଇକରି ଡାକ୍ତରଖାନା ଖନି ଯାଇଥିଲେ ଆଗରୁ? ହୁଁ। ହଁ। ୱାଲ୍ଟର, ବୁର୍ଲା, ବରଗଡ଼। ହଁ। ତ ଇହାଦେ ବର୍ତ୍ତମାନ ଯେନ୍ ଶୁଣିକରି ଇ ଜାଗାକେ ଆସିଛ, ଇ ଜାଗାରେ କାଣା ଚିକିତ୍ସା କରାଗଲା ତୁମର? କାଣା ଜଡ଼ିବୁଟି ଦିଆଗଲା ନା କିଛି କରାଗଲା ନା ଖାଲି ମନ୍ତ୍ର ଫୁକାଗଲା? ଖାଲି ଫୁକାଗଲା ଆର୍ ମୁଡ଼ିଆ ମାଲ। ଭକ୍ତିରେ? ହୁଁ। ତ ବର୍ତ୍ତମାନ ଇହାଦେ କେନ୍ତା ଲାଗୁଛେ? ଟିକେ ଟିକେ ଭଲ୍ ଲାଗୁଛେ। ଟିକେ ଚାଲି ପାରମି ବାଗିର୍ ଆଶା ଲାଗୁଛେ, ଟିକେ ହେନ୍ତା ନିଜକେ ମାନେ କିଛି ଶକ୍ତି ଲାଗୁଛେ କେଁ? ଟିକେ ଟିକେ ଲାଗୁଛେ। ଲାଗୁଛେ ଟିକେ ଟିକେ, ନାଇଁ କେଁ? ତ କାଣା କହିଲେ ସେ ଆଜ୍ଞା, କାଣା କହିଲେ ଯେ ଫୁକଲେ? ମା କାଁ ବୋଇଲେ? ମା କାଣା କହିଲେ? ଧୀରେ ଧୀରେ ଅଭ୍ୟାସ କରବ ଟିକେ ଟିକେ। କହିଲେ, ଆଉ ଫୁକିଦେଲେ। ପୁରା ତୁମର ବିଶ୍ୱାସଟା ଟିକେ ଆସିଛେ ଆଉ। ହୁଁ।